ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଜି ମଝିଆ ନାନୀ ଘରନୁ ଆମେ ଆସିଲୁନ, ଆଇନୁ ରାନ୍ଧୁଛେଁ। ତ ଆଜି ହଉଛେ 20 ତାରିଖ, ଆଉ ଏଇଟା ଭୁଜି ଭିତରେ ରାନ୍ଧୁଛୁ ବେଲେ ଆମେ ଦୁଇ ଘରେ ଖାଉଛୁଁ। ତ ଚାଲୁନ୍ ଫିର୍ ଦେଖମା ଆଜକେ ଭିଡ଼ିଓ। ଆଉ ଭିଡ଼ିଓ ଆମେ ଅଣ୍ଡା ରାନ୍ଧିଛେଁ। ତ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର କରିବେ। ତ ଚାଲୁନ୍ ଆଜକେ ଦେଖମା ଭିଡ଼ିଓ। ଇଟା କିନି ମୁଇଁ ଅଣ୍ଡାକେ ପହେଲା ଭାଜି ନଉଛେଁ, ଆଉ ଏଟା ମୋର୍ ଝିଆରୀକେ, ଆମର୍ ଜ୍ୟୋତ୍ସ୍ନାକେ ଭିଡ଼ିଓ ଟିକେ ବନେଇ ନିଅ ବୋଲି ବନେଇ ନଉଛନ୍। ଆଉ ମୁଇଁ ଇଟା ପାତଲ୍ଘଣ୍ଟା ଆଉ ପିଆଜ୍ କାଟିକରି ରଖିଛେଁ। ଇଟା ଅଣ୍ଡା ତୁନ୍ ବି ହେଇଗଲାନ, ଅଣ୍ଡା ତରକାରୀ। ଆମର୍ ସୁଖାଲା ମହୁଲ୍ ସବୁ ଇନୁ ଗଦେଇଛୁଁ। ଆଉ ଇଟା ଇହାଦେ ଭରୁଛୁଁ, ମହାଜନ୍‌ନୁ ପକେଟ୍ ଆନିଛୁଁ, ପକେଟ୍ ଥି ସବୁ ଇଟା ଭରୁଛୁଁ। ଯେନ୍ ମାନଙ୍କର୍ ସାଙ୍ଗେ ଭେଟିଥିଲୁ, ସେମାନେ ବି ଇଟା ଭରି ଲାଗୁଛନ୍। ଇଟା ସବୁ ମିଶିକରି ଭରି ନେମୁ, ଯେତ୍କି ହେବା। ଆଉ ଯେତେ କୁଇଣ୍ଟାଲ୍ ହେବା, ସେଟାକେ ସେ ପଏସାକେ ଦୁଇ ଭାଗ୍ କର୍ମୁ ଆମେ ଏନ୍ତା। ଆଉ ଏକ୍ଲା ତ କରି ନାଇଁ ହୁଏ ଏନ୍ତା ମହୁଲ୍ ବେଟ୍‌ବାର୍‌ଟା। ତ ଏଥର ମହୁଲ୍ ବି ଟିକେ ନାଇଁ ପଡ଼ଲା, ପାଏନ୍ ବର୍ଷି ନେଲା ଯେ। ସବୁକେ ଇଟା ଭରୁଛୁଁ ମିଶିକରି। ଠିକ୍ ପାଏନ୍ ଭଲ୍ ଯେତେବେଲେ ମହୁଲ୍ ବେଶୀ ଲେଖା ପଡୁଥିଲା ବେଲେ ପାଏନ୍ ବର୍ଷି ନେଲା ବେଲେ ଉହୁରିଗଲା ମହୁଲ୍। ଏତ୍କି ହେଇଛେ ଇଟା ମହୁଲ୍। ସବୁକେ ଭରି ନେମୁ, ମହାଜନ୍ ନିକେ ନେଇକରି ବିକ୍‌ମୁ। ଆଉ ମହୁଲ୍ କିନି ଗଦେଇଥିବ ବେଲେ ଜାମ୍ ହେଇଯିତିସି ତଲ୍ ଆଡ଼ୁ ବେଲେ ଟିକେ ଭରବାର୍‌କେ ଟିକେ ବେଲ୍ ଲାଗ୍‌ସି। ସବୁ କେନ୍ତା ଭରି ନଉଛୁଁ। ଆଉ ଏନ୍ତା ମାଡ଼ି ମାଡ଼ି କରି ଭରବ ପକେଟ୍ ଥି ବେଲେ ଓଜନ୍ ବି ବେଶୀ, ମହୁଲ୍ ବି ଧରସି ଆଉ ଓଜନ୍ ବି ଆଏସି। ଏନ୍ତା ମାଡ଼ି କରି ଭରୁଛୁଁ। ଯେନ୍ ବି ଚାଷ୍ କାମ୍ ହଉ, ବହୁତ୍ ମେହନତ୍ ଲାଗ୍‌ସି ସବୁ ଜିନିଷ୍ ଥି। ଆଉ ମେହନତ୍ ନାଇଁ କଲେ କେନ୍ସି ଜିନିଷ୍ ନାଇଁ ହୁଏ। ସବୁ ଜାଙ୍ଗଲ୍‌ର ଧର୍ମୁ କାମ୍ ଏ। ତ ବହୁତ୍ ମେହନତ୍ ଲାଗ୍‌ସି, ମହୁଲ୍ ବି ବେଟ୍‌ବ ଏତେ ଖରା ଥି। ତ ପଛେ ରେଟ୍ କମିଯିବା ବୋଲଛନ୍ କିନି, ହେଥିର୍ ଲାଗି ଆମେ ଏଟା ସାଙ୍ଗେ ସାଙ୍ଗେ ଏଟା ଭରି ନଉଛୁଁ ଆଉ ବିକି ନେମୁ। ଇହାଦେ କେଜି 40 ଟଙ୍କା ଲେଖା ଅଛେ, କୁଇଣ୍ଟାଲ୍ 4000। ସବୁକେ ଇଟା ଭରୁଛୁଁ ମିଶିକରି। ଆଉ ଏଟା ଛଅ ପକେଟ୍ ମହୁଲ୍ ହେଲା। ଏଟାକେ ଟିପି କରି ଏଟା ଟିପି ନେମୁ ସବୁ ସୁଜା ସୁତଲି ଥି ଆଉ ବିକି ନେମୁ। ଛଅ ପକେଟ୍ ମହୁଲ୍ ହେଇଛେ, କେତେ ହେବା ଯେ କୁଇଣ୍ଟାଲ୍, କେତେ କୁଇଣ୍ଟାଲ୍ ହେବା ଯେ ଓଜନ୍ କଲେ ଯାଇକି ଜନାଯିବା। ଇଟା କିନି ଆମର୍ ବାରିଆଡ଼େ, ଇଟା ବାରିଆଡ଼େ ବି ଇଟା ଗାଡ଼ିଛନ୍ ଷ୍ଟାଣ୍ଡ, ଚାନ୍ଦୁଆ ଦେଇଛନ୍ ଉପରେ। ଇନୁ ବାକି ଦିନ୍ ମାନକୁ ଇଟା ଭୁଜି ଖାଇବାର୍ ଲାଗି ଇଟା ଗଡ଼ା ହେଇଛେ, ଗାଡ଼ଲା ହେଇଛେ ଇଟା। ଆଉ ଇଟା ଆମର୍ ବାରିଆଡ଼େ। ଇଟା କିନି ଆଜକା ଆମେ ଜ୍ୟୋତ୍ସ୍ନା ଘରକେ ବିହାଘର ପଲେଇ ଆସ୍ଲୁନ। ଆଉ ଇଟା ଆମର୍ ସପନା, ବବଲି, ଆଉ କ୍ରିଷ୍ଣା, ଆଉ ଆମର୍ ଜ୍ୟୋତ୍ସ୍ନା, ଆଉ ଇଟା ଦୀପା ଖାଇ ବସିଛନ୍। ଆଜକା ଅଣ୍ଡା ତରକାରୀ ଆଉ ଆଲୁ ଭଜା ଆଉ ଦାଏଲ୍ ହେଇଛେ। ଇଟା ଆମର୍ ରୂପେଶ ବାବୁ ଇହାଦେ ଆସିଛେ, ଆୟୁଷ ଆଉ ରୂପେଶ ବସିଛନ୍ ଇଟା। ଇଟା କିନି ଆମେ ଖାଇ ଖୁଆ ସାରଲୁ। ତୁନ୍ ଶାଗ୍ ମାନେ ଆଜ୍ ବଜାରୁ ଆନିଥିଲେ ବେଲେ ସବୁକେ ଇଟା ଏନ୍ତା ବଗରେଇ ନଉଛୁଁ। ତ ଆଜିର ଛୋଟିଆ ଭିଡ଼ିଓ ଗୁଟେ, ଆଉ ଭଲ୍ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର କରବେ। ଭିଡିଓକେ ଇନୁ ରଖୁଛେଁ। ଟାଟା।